ବଲାଙ୍ଗୀର ଜିଲ୍ଲା ଟିଟିଲାଗଡ଼ ଶୁକ୍ରବାର ଦିନ ଅପରାହ୍ନରେ 24 ଜଣ ମହିଳାଙ୍କୁ ବନ୍ଧ୍ୟାକରଣ ଅସ୍ତ୍ରୋପଚାର ପାଇଁ ଅଣାଯାଇଥିଲା। ସେ ଭିତରୁ 21 ଜଣ ମହିଳାଙ୍କ ଅସ୍ତ୍ରୋପଚାର ସରିବା ପରେ 22 ନମ୍ବରରେ ସଇଁତଳା ବ୍ଲକ ଡୁକର ଚାଞ୍ଚର ଗ୍ରାମର ଅନିତା ତାଣ୍ଡିଙ୍କ ପାଳି ଆସିଥିଲା। ଅସ୍ତ୍ରୋପଚାର ସମୟରେ ସାମାନ୍ୟ ଟିକେ ବ୍ଲେଡ୍ ଅନ୍ତନଳୀରେ ବାଜିଥିଲା। ତାପରେ ଅନିତାଙ୍କ ମା ଭୟଭୀତ ହୋଇପଡ଼ିଥିଲେ। କିଛି ସମୟ ପାଇଁ ହସ୍ପିଟାଲରେ ଉତ୍ତେଜନା ପ୍ରକାଶ ପାଇଥିଲା। ଡାକ୍ତର ଓଙ୍କାର ହୋତା ରୋଗୀ ସମ୍ପର୍କୀୟଙ୍କୁ ବୁଝାସୁଝା କରିବା ପରେ ସ୍ଥିତି ନିୟନ୍ତ୍ରଣ ହୋଇଥିଲା। ଏହାପରେ ନିରୀକ୍ଷଣ ପାଇଁ ଟିଟିଲାଗଡ଼ ମାତୃ ଶିଶୁ ହସ୍ପିଟାଲରୁ ବଲାଙ୍ଗୀର ଭୀମଭୋଇ ମେଡିକାଲକୁ ସ୍ଥାନାନ୍ତର କରାଯାଇଛି। ତେବେ ଖବର ପାଇ ଏସଡିଏମ୍ଓ ଶ୍ରୀଯୁକ୍ତ ପି କେ ନାୟକ ସେହି ସ୍ଥାନକୁ ଆସି ଡାକ୍ତରଙ୍କ ସହ କଥା ହେବା ପରେ ଅନିତାଙ୍କ ସ୍ୱାସ୍ଥ୍ୟାବସ୍ଥା ଠିକ୍ ଥିବା କହିବା ସହ ସାମାନ୍ୟ ଟିକେ ବାଜିଥିବା କହିବା ସହ ତାଙ୍କର ସ୍ୱାସ୍ଥ୍ୟାବସ୍ଥା ସ୍ଥିର ଥିବା କହିଛନ୍ତି। କହେମି। ତୁମର ନାଁଟା କହେବ ଗୋ? ମୋର୍ ନାଁ ଅନିତା ରମଣୀ ସାଗର। କେନ୍ ଗାଁ? ଜାମପଦର। ହଁ, କେନ୍ ବ୍ଲକ? ସଇଁତଲା ବ୍ଲକ। ପଞ୍ଚାୟତ? ନାଇଁ, ମୁଇଁ ସଇଁତଲା, ଏଟା ବିମନା ଆମର ପଞ୍ଚାୟତ। ହଁ, ତମର ଝିଅଟା? ଝିଅଟା ଟିକରାପଡ଼ା ନେ ଖଟୁଛେ, ଇଟା ଡୁଗର ଚଚରା ନେ, ତାକର ଜୁଡ଼ାବନ୍ଦ ପଞ୍ଚାୟତ। ତାଙ୍କର ନାଁ କେନ୍ ନାଁ? ଅନିତା ତାଣ୍ଡି। ଆଚ୍ଛା, କାଣା ହେଇଥିଲା ଘଟଣା ଆଜି ତୁମେ ଆଣିଛ? ଆଜି ଫ୍ୟାମିଲି ଅପରେସନ୍ କରବାର୍ ଲାଗି ଆନିଥିନୁ। ସକାଲର 10 ବଜେରୁ ମୋର୍ ଜୁଆଇଁ ଧରିକରି ଆସ୍ଲା। ତାପରେ ମତେ ଫୋନ୍ କଲେ, "ମାମି ଅପରେସନ୍ ହେଇକରି ଆଉଛେଁ" ବଏଲାକେ, ମୁଇଁ ବାଟେ ବସ୍ରେ ଆଇନି ଆର୍ ତାମାନେ ସେଆଡୁ ଆଇଲେ। 10 ବଜେକେ ପହଞ୍ଚିନୁ ହସ୍ପିଟାଲକେ। ଚେକ୍ ଫେକ୍ ସବୁ ସରିଗଲା। ଚେକ୍ ଫେକ୍ ଯେତେବେଲକେ ସରିଗଲା, ଖାଇ ଛୁଟି କଲେ। ଖାଇ ଛୁଟି କରି କରି ହେତ୍କେ ଯେତେବେଲକେ ଖାଇ କରି ଆସ୍ଲାକେ ହେତ୍କେ ପେସେଣ୍ଟ ମାନକେ ସମାଲେ 2 ବଜେକେ। 2 ବଜେରୁ ମୋର୍ ଝିକେ ସମାଲେ ଅପରେସନ୍ କରବାର୍ ଲାଗି। ଆଜିକେ 7 ବାଜିଗଲାନ, ମୋର୍ ଛୁଆକେ ନି ବହରାବା। ତାପରେ ମୁଇଁ ଯେତେବେଲକେ 4 ବାଜିଲା, ମୁଇଁ ବଏନି କି ନାଇଁ, କାଁ ହେଲା ଯେ ସବୁ ପେସେଣ୍ଟ ପଛେ ସମାଲେ, ସେ ପେସେଣ୍ଟ ମାନକେ ବହରାଲେ, ମୋର୍ ଛୁଆକେ ଏତେ ବେଲ୍ ହେଲା କାହିଁକି ନି ବହରାବା? କାଣା ହେଲା ଯେ ନି ବହରାବା? ହେତ୍କେ ମୋର୍ ଜୁଆଇଁକେ ଯେତେ ପଚରା ବଏନି ଯେ ମୋର୍ ଜୁଆଇଁ ହେତ୍କେ ଯେତେବେଲକେ ପଚରା ଲାଗେ କି ଏଟା କହେଲେ ଯେ, "ମା ଗୋ, କଇଁଚି ଟିକେ ପରେ ବାଜି ଯାଇଛେ ଖାଦ୍ୟ ନଲୀ ନେ।" ଖାଦ୍ୟ ନଲୀ ନେ। ଖାଦ୍ୟ ନଲୀ ନେ ମୋର୍ ଜୁଆଇଁକେ ଯେତେବେଲକେ କିଏ କହେଲା ଯେ ସେଟା ତ ଆପଣ ମୁଇଁ ନାଇଁ ଥାଇ, ଖାଲି ମୋର୍ ଜୁଆଇଁ ସେଟା କହେଲେ, ସେଟା ନାଁ ନାଇଁ କହି। ତାପରେ ହେତ୍କେ ମୋର୍ ଜୁଆଇଁ ଯେତେବେଲକେ ହେତ୍କେ କାନ୍ଦଲେ, ମୁଇଁ ଯେତେବେଲେ ଭିତରକେ ସମନି, ଡବଲ ସିଲେଇ କରୁଛନ୍ ସେ ପେସେଣ୍ଟକେ। ଆର୍ ପେସେଣ୍ଟ ଗଲା ପକଉଛନ୍ ଅପରେସନ୍ କରବାର୍ ଲାଗି। ତ ଗୁଟେ ପେସେଣ୍ଟକେ ହେତେ ବେଲୁ ସମାଲେ, ଅପରେସନ୍ କଲେ, ଖାଦ୍ୟ ନଲୀରେ ବାଜିଗଲା ବୋଲିକରି, ଆରୁ ପେସେଣ୍ଟ ତ ବନ୍ଦ କରିପାରବେ ଯେ ଆଜି ନାଇଁ ହେଲେ କାଲିକେ ଅପରେସନ୍ କରିପାରମା। ଆର୍ ଗୁଟେ ପେସେଣ୍ଟ ଏତେ ଅସୁବିଧା ହେଲାନ, ଆମ୍ବୁଲାନ୍ସ ଡକେଇ କରି ମୁଇଁ ସେ ପେସେଣ୍ଟକେ ପଠାସି ତାଲ୍ ବୋଲବାର ଅଛେ କି ନାଇଁ ଡକ୍ଟର? ହାଁ? ସେଇ ବି ନାଇଁ କରବାର। ଏତେ ବେଲ୍ ତକ୍ ଅପରେସନ୍ ଆମ୍ବୁଲାନ୍ସ ଡକଉଛେଁ ବୋଲୁଛନ୍ ଡକ୍ଟର, ଏତେ ବେଲ୍ ହେଲା କାହିଁକି ନାଇଁ ପଠାବାର ଡକ୍ଟର ଅପରେସନ୍? ତମେ ଦେଖି ଯାଇଥିଲ ତମର ଝିକେ? ହଁ, ମୁଇଁ ଦେଖି ଯାଇଥିନି। ମୋର୍ ଝିର୍ ହୋସ୍ ନାଇଁ ଆଇଥାଏ ତାଲ୍ ସେ ବେଲକେ। ହଁ। ତୁମେ କାଣା ବୋଲୁଛ? କାହାର ଭୁଲ ଅଛି? ଡାକ୍ତର ଭୁଲ ଅଛି? ଡକ୍ଟର ଭୁଲ ନାଇଁ ହେବା କେ ଆଜ୍ଞା? ଡକ୍ଟର ତ କହେବାର ଅଛେ ଯେ ଗୁଟେ ପେସେଣ୍ଟକେ ବାଜି ଗଲାନ, ତ ଆର୍ ପେସେଣ୍ଟକେ ଟିକେ ଦେଖସି କି ପେସେଣ୍ଟକେ ଦେଖମି ତାଲ୍। ଯଦି ବି ଗୁଟେ ପେସେଣ୍ଟର ଜୀବନ ଯାଉଛେ, ସେ ପେସେଣ୍ଟକେ ଦେଖବା କି ଯାହାର ଜୀବନ ନାଇଁ ଯାଉଥିବା ସେ ପେସେଣ୍ଟକେ ଆଗେ ଦେଖବା? ଆମ୍ବୁଲାନ୍ସ କେ ଡାକିଛେ? ଡକ୍ଟର ଡାକିଛେ ପରେ। 2 ବଜେ, 3 ବଜେ ନୁ ଡାକୁଛେ, 7 ବାଜି ଗଲାନ, କେତେବେଲକେ ସେ ଆମ୍ବୁଲାନ୍ସ ଆଏବା? ଜିଏସଟି ତାଣ୍ଡି। ହଁ, ଡୁଗର ଚୁଚରା। ଆଜ୍ଞା, ଏଟା ଫ୍ୟାମିଲି ପ୍ଲାନିଂ ଲାଗି ଆନିଥିନୁ ଆଜ୍ଞା। ଏଟା ତ ଡାକଲେ ଆରୁ ଖାଦ୍ୟ ନଳୀ କଟି ଯାଇଛେ ବୋଇଲେ ଆଜ୍ଞା। ଆରୁ ତ ଆମ୍ବୁଲାନ୍ସ ଡାକଲେ ବି 4 ବଜେ, 5 ବଜେ ଆଜ୍ଞା ଆମ୍ବୁଲାନ୍ସ। ଖାଦ୍ୟ ନଳୀ କଟିଗଲା ବୋଇଲେ ଆଜ୍ଞା। ହଁ, ଦେଖିଗନି ଆଜ୍ଞା। ଖାଦ୍ୟ ନଳୀ ଇଟା ରିପେୟାର କରିଦଉଛୁଁ, ଆରୁ କିଛି ନାଇଁ ହୁଏ ବୋଲୁଛନ୍ ଆଜ୍ଞା। କେନ୍ତା ହେବା ଆଜ୍ଞା, ଆମେ ବହୁତ ଡରିକି ରହୁଛୁଁ ଆଜ୍ଞା। ଏକଲା ଆଜ୍ଞା, କେହି ବି ନାଇଁ ଆଜ୍ଞା। ଦୁଇ ଥିଲେ ଆଜ୍ଞା, ଚାରିଟା ଯାଉଛନ୍ ଆଜ୍ଞା। ଆଜ୍ଞା, ଗୁଟେ ଦୁଇଟା ଥିଲେ ଆଜ୍ଞା। ନା ଟିକେ ନାଇଁ ଜାନେ ଆଜ୍ଞା ଡକ୍ଟରର। ହେଁ? ଓ, ଗୁଟେ ବୁଢ଼ୀଟା, ଗୁଟେ ଡେଙ୍ଗାଟା, ବାହାରଲେ କି ଚନ୍ଦା ଅଛି। ଲେଡିଜ୍ ଡକ୍ଟରଟେ ବି ଥିଲେ। ଆଜ୍ଞା, ସେ କହିଲେ ଇଟା ଖାଦ୍ୟ ନଳୀ କଟି ଯାଇଛେ, ଆମେ ରିପେୟାରିଂ କରିଦେଇଛୁଁ, କିଛି ନାଇଁ ହୁଏ, ବଲାଙ୍ଗୀର ଟିକେ ନେଇକରି 2 ଦିନ ଏଟା କର ବୋଇଲେ ଆଜ୍ଞା। ଫିର୍ ବି ଟିକେ ଆମକୁ ବହୁତ ଡର ଅଛି ଆଜ୍ଞା। 4 ବଜେରୁ ମତେ ଡାକିଥିଲେ ଆଜ୍ଞା, 4 ବଜେ ଆଜ୍ଞା। ଆମ୍ବୁଲାନ୍ସ ଏଟା 5-6 ବଜେ ହେଲାନ ନାଇଁ ଆବାର ଦେଲା ଆଜ୍ଞା। ତମର ସ୍ତ୍ରୀର ଅବସ୍ଥା କେନ୍ତା ଅଛି? ଟିକେ ତ ଠିକ୍ ଅଛନ୍ ଆଜ୍ଞା, କେନ୍ତା ହେବା କିଛି ଗ୍ୟାରେଣ୍ଟି ନାଇଁ ଆଜ୍ଞା ତାର୍। ଆଜ୍ଞା, ନି ଯିବି, ମୁଇଁ ନି ଯିବାର୍, ଟିକେ ଠିକ୍ ଅଛନ୍ ନିହାତି। ନାଇଁ, ସେମିତି ଅପରେସନ୍ ଚାଲିଥିଲା, ସେମିତି କିଛି ଅଘଟଣ ଘଟିନି। ମାଇନର ଇଞ୍ଜୁରି ଟିକେ ହେଇଛି ଇଣ୍ଟେଷ୍ଟାଇନ୍ର, ସେଟାକୁ ରିପେୟାର କରିକି ଯେଉଁ ବଲାଙ୍ଗୀର ମେଡ଼ିକାଲ କଲେଜର ପ୍ରଫେସରଙ୍କ ସାଙ୍ଗରେ କନସଲ୍ଟ କରିକି ରିପେୟାର କରାହେଇଛି। ଆଉ ପେସେଣ୍ଟ ଷ୍ଟେବୁଲ୍ ଅଛି। ଆଉ ପେସେଣ୍ଟକୁ ଅବଜରଭେସନ୍ କରିବା ପାଇଁ ବଲାଙ୍ଗୀରକୁ ପଠାଯାଇଛି। ପେସେଣ୍ଟ ଠିକ୍ ଅଛି। ଖାଦ୍ୟରେ ଇଞ୍ଜୁରି ହେଇଛି, ସେମିତି କିଛି କଟିଯାଇନି। ପେସେଣ୍ଟ କଣ୍ଡିସନ୍ ଠିକ୍ ଅଛି। ପେସେଣ୍ଟକୁ ଅବଜରଭେସନ୍ ପାଇଁ, ଯେହେତୁ ସର୍ଜରୀ ୱାର୍ଡ଼ ଏଠି ସ୍ପେଶାଲିଷ୍ଟ ନାହାନ୍ତି ବୋଲି ଇଏ କରାହେଇଛି, ସେଥିପାଇଁ ସର୍ଜରୀ ପ୍ରଫେସରଙ୍କୁ କନସଲ୍ଟ କରିକି ତାଙ୍କ ପାଖକୁ ପଠାହେଇଛି ମେଡ଼ିକାଲ କଲେଜ ବଲାଙ୍ଗୀର। ସେ କାଶି ଦେବାରୁ ନାଇଫ୍ ଟିକେ ବାଜିଲା। ଟିଟଲାଗଡ଼ରୁ କୁମାର ଗଣପ୍ରଧାନଙ୍କ ସହ ବଲାଙ୍ଗୀର ରଞ୍ଜୁ ପୃଷ୍ଠିଙ୍କ ରିପୋର୍ଟ, ବିଶ୍ୱବିଜୟ ନ୍ୟୁଜ୍ ଓଡ଼ିଶା।